ନମସ୍କାର, ବିଜୟ କୁମାର ମେହେର ହୋଲସେଲ ଦୁକାନକେ ଆପଣମାନକୁ ସ୍ୱାଗତ। ତ ଆମର ଦୁକାନ ଅଛେ ବଲାଙ୍ଗୀର, ଯେନ୍ଟା କି ଠିକାଦାରପଡ଼ା ଛକ୍, ପାଟଣାଗଡ଼ ଯିବା ରାସ୍ତାରେ ଲକ୍ଷ୍ମୀ ବ୍ରିଜ ଅଛେ, ଲକ୍ଷ୍ମୀ ବ୍ରିଜ ପରେ ଯେନ୍ ଛକଟା ଅଛେ, ସେଟା ହିଁ ଠିକାଦାରପଡ଼ା ଛକ୍। ତ ଆଜି ଦେଖମା, ଆଜି ଆମେ ଟିକେ ଦାମକିଆ ଶାଢ଼ୀ ମାନେ, ଯେନ୍ଟା କି ନୂଆ ନୂଆ ଆଇଛେ, ନୂଆଖାଇ ଲାଗି, ସ୍ପେଶାଲ ନୂଆଖାଇ ଲାଗି ଆଇଛେ। ତ ଆଜି ଆମେ ଦେଖମା, ଫାର୍ଷ୍ଟ ଷ୍ଟାର୍ଟ କର୍ମା, ଯେନ୍ଟା କି ବହୁତ ସୁନ୍ଦର କଲରଟେ, ୟେଲୋ କଲରରେ ବ୍ଲାକ୍ କଲର, ବହୁତ ସୁନ୍ଦର ବଢିଆ ଡିଜାଇନଟେ ଦେଖୁନ୍, ବହୁତ ହି ବଢିଆ ଲାଗବା। ୟେଲୋ କଲରରେ ମସ୍ତ ପୁରା ବନିଛେ ଶାଢ଼ୀଟା ଦେଖୁନ୍, ଏଟା କାମ ସାଙ୍ଗେ ବନିଛେ ପୁରା, ବହୁତ ହି ୟୁନିକ୍ ଡିଜାଇନଟେ, ବହୁତ ବଢିଆ ରହବା, ସୁନ୍ଦର ଲାଗବା ଶାଢ଼ୀଟା। ଆଁଚଲ ବି ତାର ବହୁତ ବଢିଆ ରହବା ଦେଖୁନ୍, ଆଉ ତାର କାମ ବି ବହୁତ ବଢିଆ ସୁନ୍ଦର ରହବା। ଟୋଟାଲ ଆଁଚଲଟା ଦେଖୁନ୍, କେତେ ୟୁନିକ୍, କେତେ ସୁନ୍ଦର ଲାଗବା, ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। ଆଉ ଏଇଟା ଟୋଟାଲ ଅଲ୍ ବଡି ପିକ୍ଟା ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ୟୁନିକ୍ ଲାଗବା, ପୁରା ମସ୍ତ ଲାଗବା ପୁରା। ଶାଢ଼ୀଟା ପିନ୍ଧଲା ପରେ ପୁରା ନୂଆ ଆସିଛେ, ଯେନ୍ଟା କି କେହି ନେ ପିନ୍ଧିଥିବେ ତାଲି କି କେହି ନେ ରଖିଥିବେ ତାଲି, ହେନ୍ତା ହିଁ ଡିଜାଇନ ଉପରେ ଅଛେ ଦେଖୁନ୍। ବହୁତ ସୁନ୍ଦର, ବହୁତ ବାରିକି କାମ ସାଙ୍ଗେ ଅଛେ, ସପ୍ଟା ପର ସାଙ୍ଗେ ବାନ୍ଧର କାମ ହେଇଛେ ଦେଖୁନ୍। ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା, ବହୁତ ହି ୟୁନିକ୍ ଲାଗବା, କଲରଟା ବି ବଢିଆ ଲାଗବା, ତାର ବାନ୍ଧ କାମ ବି ବଢିଆ ଲାଗବା, ତାର କଲର ବି ବେଷ୍ଟ ହିଁ ରହବା, ଯେନ୍ଟା କି ଆମର ବିଚିତ୍ରାର ବ୍ଲାଉଜ ପିସ୍ ବି ଆସି ଯାଉଛେ ଦେଖୁନ୍। ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ବହୁତ ୟୁନିକ୍ ଲାଗବା, କଲରଟା ବି ବହୁତ ହି ସୁନ୍ଦର ଲାଗବା ଦେଖୁନ୍, ବହୁତ ହି ଜବରଦସ୍ତ କଲରଟେ। ତାରପରେ ଆଉ ଗୁଟେ ଦେଖମା ଆମେ, ମେହେନ୍ଦି କଲରରେ ଗୁଟେ ବି ଆସିଯିବା, ବହୁତ ସୁନ୍ଦର କଲରଟେ ଦେଖୁନ୍, ବହୁତ ସୁନ୍ଦର ଲାଗବା, ଏଟା ବି ବଢିଆ ଲାଗବା କଲରଟା, ଯେନ୍ଟା କି ଆମର ଏନିମଲ୍ସ ମାନକେ ନେଇ ଶାଢ଼ୀଟା ବନିଛେ, ବହୁତ ହି ୟୁନିକ୍ ଲାଗବା ଶାଢ଼ୀଟା ଦେଖୁନ୍। ତାର ଆଁଚଲଟା ଆସିଯିବା, ପୁରା ବଢିଆ ସୁନ୍ଦର ଆଁଚଲଟେ ଆସିଯିବା। ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ଆସିଯିବା ଦେଖୁନ୍। ଟୋଟାଲ ବଡିଟା ଆସବା ଆମର ମେହେନ୍ଦି କଲରରେ ଆସିଯିବା, ପୁରା ମସ୍ତ ଲାଗବା ଶାଢ଼ୀଟା ପିନ୍ଧଲା ପରେ। ଏନିମଲ୍ସ ମାନଙ୍କର ଆସିଯିବା କାମ, ଆଉ ତାର ଡିଜାଇନ ବି ପୁରା ବଢିଆ ସୁନ୍ଦର କାମ ବି ଆସିଯିବା, ଯେନ୍ଟା କି ଆମର ସପ୍ଟା ପଟ ଉପରେ ହିଁ କାମ ଅଛେ ଦେଖୁନ୍। ବାର୍ଡସ ମାନେ ଅଛନ୍, ଏନିମଲ୍ସ ମାନେ ଅଛେ, ଫ୍ଲାୱାର୍ସ ଅଛେ, ସେ ସବୁ ଡିଜାଇନ କି ବନିକିନା ଶାଢ଼ୀ ମାନେ ବନିଛେ। ବେଷ୍ଟ ବଢିଆ ସୁନ୍ଦର କଲର ଉପରେ ଅଛେ, ମେହେନ୍ଦିରେ ବ୍ଲାକ୍ କଲରରେ କାମ ହେଇଛେ, ବହୁତ ହି ୟୁନିକ୍, ବହୁତ ହି ସୁନ୍ଦର କଲରଟେ ଆସିଯିବା, ପୁରା ମସ୍ତ ଲାଗବା ଶାଢ଼ୀ ପିନ୍ଧଲା ପରେ, ବହୁତ ହି ବଢିଆ ଲାଗବା। ହେନ୍ତା ୟେଲୋ କଲର ଉପରେ ଆଉ ଗୁଟେ ବଢିଆ ସୁନ୍ଦର ଡିଜାଇନଟେ ଆସିଯାଇଛେ ଦେଖୁନ୍, ଯେନ୍ଟା କି ବହୁତ ଡିମାଣ୍ଡ ଥିଲା, ଆମେ ପୁରେଇ ନାଇଁ ପାରିଲୁ, ୟେଲୋ ଉପରେ ହିଁ ଅଛି ଦେଖୁନ୍। ଦେଖୁନ୍, ବହୁତ ସୁନ୍ଦର ଲାଗବା, ବାନ୍ଧ ଧଡ଼ି ସାଙ୍ଗେ କାମ ଆସବା, ଛୋଟ ଛୋଟ ଆମର ସପ୍ଟାରେ କାମ ରହବା, ତାର ଆଁଚଲ ବି ପୁରା ଜବରଦସ୍ତ ଆଁଚଲଟେ ରହବା ଦେଖୁନ୍, ବହୁତ ସୁନ୍ଦର ଆଁଚଲଟେ ରହବା, ୟେଲୋରେ ଆସବା, ବଢିଆ କଲରଟେ ଆସିଯିବା, ୟେଲୋରେ ଆସବା, ମସ୍ତ ଲାଗବା ଶାଢ଼ୀଟା ପିନ୍ଧଲା ପରେ। ଜବରଦସ୍ତ କଲର ସାଙ୍ଗେ ଜବରଦସ୍ତ ଡିଜାଇନ ହେଇଛେ ଦେଖୁନ୍, କେନ୍ତା କାମ ହେଇଛେ ଯେ। ବହୁତ ସୁନ୍ଦର, ବହୁତ ବଢିଆ ୟୁନିକ୍ ପିସ୍ ଟେ। ଆପଣମାନେ ପ୍ରାଇସ୍ ଜାନବାକେ ଚାହୁଁଛନ୍ ତ ଆମକୁ ହ୍ୱାଟ୍ସଆପ୍ କରୁନ୍, ଆପଣଙ୍କୁ ପ୍ରାଇସଟା ଜନେଇ ଦେମୁ। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମ ହେଇଛେ ଯେ। ବହୁତ ହି ବଢିଆ, ବହୁତ ହି ସୁନ୍ଦର ଲାଗବା ଶାଢ଼ୀଟା ପିନ୍ଧଲା ପରେ, ବହୁତ ହି ଫାଣ୍ଟାଷ୍ଟିକ ଲାଗବା, ୟୁନିକ୍ ବୋଲେ ଯେନ୍ଟା କି ସେଟା ହିଁ ନୂଆଖାଇ ସ୍ପେଶାଲ କରିଦେବା ଶାଢ଼ୀଟା ପିନ୍ଧଲା ପରେ ୟେଲୋ କଲର ଉପରେ। ଏନ୍ତା ଆହୁରି ବଢିଆ ସୁନ୍ଦର କଲରଟେ ଆସିଯାଇଛେ। ରାମା ଗ୍ରୀନରେ ସେହି ଡିଜାଇନ ଉପରେ ହିଁ ଅଛେ, ରାମା ଗ୍ରୀନ କଲରଟେ ଦେଖୁନ୍, ଏଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ସେଇ ଡିଜାଇନରେ କଲର ସେମ୍, ଡିଜାଇନଟା ସେମ୍, କଲରଟା ଅଲଗା ଡିଫରେନ୍ସ ଡିଫରେନ୍ସ କଲରରେ ଅଛି ଦେଖୁନ୍, ଏ ବଢିଆ ଲାଗବା ଦେଖୁନ୍। ତାର ଆଁଚଲଟା ଏଇଟା ଆସିଯିବା, ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ଆସିଯିବା ଦେଖୁନ୍। ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଏଇଟା ବି। କେତେ ସୁନ୍ଦର କାମ ହେଇଛେ ଦେଖୁନ୍, ଆପଣ ଦେଖିଲେ ଜାନି ପାରୁଥିବେ। ଯେତେ କହିଲେ ବି କମ୍ ପଡିଯିବା କାମ ଲାଗି ତାର। ତାର ଆଁଚଲ କାମ ବି ଦେଖୁନ୍ କେତେ ବଢିଆ, କେତେ ସୁନ୍ଦର କାମରେ ଆଁଚଲଟା ବନିଛେ। ପୁରା ବହୁତ ମସ୍ତ ଲାଗବା ଶାଢ଼ୀଟା ପିନ୍ଧଲା ପରେ। ଯଦି ଆପଣ ଦୁଇଟା ନେବାକେ ଚାହୁଁଛନ୍ ବୋଇଲେ ଆରାମସେ ଗୁଟେ ଗୁଟେ କଲରଟା ନେଇଯିବେ, ସେ ସମାନରେ ପିନ୍ଧି ପାରବେ। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ହେଇଛେ ଶାଢ଼ୀଟା। ପୁରା ଜବରଦସ୍ତ ଲାଗବା ଶାଢ଼ୀ, ଯେ କିଏ ପିନ୍ଧିଲେ ବି ପୁରା ୟୁନିକ୍ ବୋଇଲେ ୟୁନିକ୍ ହିଁ ଆସିଯିବା ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମ ସାଙ୍ଗେ ହେଇଛେ। ଦେଖୁନ୍, ଏଟା ଟୋଟାଲ ଅଲ୍ ବଡିଟା ଆସିଯିବା। ଦେଖୁନ୍, କେନ୍ତା କାମ ହେଇଛେ, ଛୋଟ ଛୋଟ ପିନ୍ ଦେଇଛେ, ସପ୍ଟା କାମ ହେଇଛେ। ୱିଥ୍ ଆମର ବର୍ଡର ବି ତାର ପୁରା ବଢିଆ ବର୍ଡରଟା ଦେଇଛେ, ବ୍ଲାଉଜ ପିସ୍ ବି ସପ୍ଟା ସାଙ୍ଗେ ଦେଇଛେ। ଯେ କିଏ ପିନ୍ଧିଲେ ବି ପୁରା ଜବରଦସ୍ତ ଶାଢ଼ୀ ଲାଗିଯିବା। ବହୁତ ସୁନ୍ଦର, ବହୁତ ବଢିଆ କଲରରେ ଅଛେ, ମସ୍ତ ଲାଗବା, ବଢିଆ ସୁନ୍ଦର କାମ ସାଙ୍ଗେ ଅଛେ। ତାର ଆଁଚଲ ପିସ୍ ବି ବହୁତ ହି ବଢିଆ ହିଁ ଲାଗବା। ଏନ୍ତା ଗୁଟେ ଲାଇଟ କଲର ଉପରେ ଏବେ ଦେଖମା, ଯେନ୍ଟା କି ଏଟା ବି ବହୁତ ସୁନ୍ଦର କଲରଟେ। ଲାଇଟ କଲରରେ ବହୁତ ଲୋକ ଡିମାଣ୍ଡ ଥିସି। ଏଟା ଲାଇଟ କଲର ଉପରେ ହିଁ ଗୁଟେ ଅଛେ, ଦେଖୁନ୍ ଡିଜାଇନଟା ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ, ଯେନ୍ଟା କି ବହୁତ ବଢିଆ ସୁନ୍ଦର ଲାଗବା କଲରଟା। ତାର ଆଁଚଲଟା ଆସିଯିବା ଦେଖୁନ୍, ଚକ୍ର ଆଁଚଲରେ ଆସିଯିବା। ଆଉ ଏଟା ଟୋଟାଲ ଅଲ୍ ବଡିଟା ଆସବା ଦେଖୁନ୍। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା କଲରଟା, ଡିଜାଇନଟା ପୁରା ଜବରଦସ୍ତ ଲାଗ୍ବା, ୟୁନିକ୍ ଲାଗ୍ବା ପୁରା ଶାଢ଼ୀଟା। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, କେତେ ଗର୍ଜିୟସ୍, କେତେ ଫାଇନ୍ ଲାଗୁଥିବା ଶାଢ଼ୀଟା। ପିନ୍ଧଲା ପରେ ବହୁତ ହି ବଢ଼ିଆ ଲାଗ୍ବା। ଏତାର ଦାମ ମାନେ ମେନସନ କରା ନାଇଁ ଯାଏ, କାହିଁକି ବୁନକର ମାନେ ମନା କରୁଛନ୍, ସେଥିର୍ଲାଗି ଦାମଟା ମେନସନ କରେ। ଯାହାକେ ବି ଦାମ ଜାନବାର ଅଛେ, ଆମକୁ ହ୍ୱାଟ୍ସଆପ୍ କରୁନ୍, ଆମେ ଆପଣଙ୍କୁ ଦାମଟା କହିଦେମୁ। ଏଟା ମିଲନ କାମ ସପ୍ତା ସାଙ୍ଗେ ଆମର ବାନ୍ଧର କାମ ହେଇଛେ, ବେଷ୍ଟ ରହେବା ସବୁ ଶାଢ଼ୀ ମାନେ। ପୁରା ୟୁନିକ୍ ୟୁନିକ୍ ଡିଜାଇନ ଆନିକରି ଆସିଛୁ ପୁରା। ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ ଧଡ଼ି ସାଙ୍ଗେ କାମଟା ହେଇଛେ। ତାର ଆଁଚଲ ବି ଏକ ନମ୍ବର ଜବରଦସ୍ତ ଲାଗୁଛେ ପୁରା। ବହୁତ ସୁନ୍ଦର, ବହୁତ ବଢ଼ିଆ ରୋଜର ଫ୍ଲାୱାର୍ସର କାମ ମାନେ ଥାଇକିନା ଚିଡ଼ିଆ ମାନଙ୍କର କାମ ଅଛେ। ବହୁତ ସୁନ୍ଦର ଲାଗ୍ବା, ବହୁତ ବଢ଼ିଆ ଲାଗ୍ବା କଲରଟା, କଲର ବି ବଢ଼ିଆ ଲାଗ୍ବା, ତାର ଡିଜାଇନ ବି ବଢ଼ିଆ ଲାଗ୍ବା। ହେନ୍ତା ତାର ଆଉ ଗୁଟେ କଲର ଆମର ପାଖେ ଆଭେଲେବଲ ଅଛେ, ତାର ଦୁଇଟା କଲର ଆମର ପାଖେ ଆଭେଲେବଲ ଅଛେ। ଦେଖୁନ୍, ସେମ୍ ଡିଜାଇନରେ ଦୁଇଟା କଲର। ଆପଣ ମାନେ ଯଦି ନେବାକେ ଚାହୁଁଛନ୍ ନୂଆଖାଇ ଲାଗି, ତ ଆପଣ ନେଇ ପାରବେ ଆରାମସେ, କିଛି ଦିକ୍କତ ନାଇଁନ। ଦେଖୁନ୍, ଏଟା ଗୁଟେ ଡିଜାଇନଟା ଦେଖୁନ୍, ଏଟା ବି ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା ଡିଜାଇନଟା। ୟୁନିକ୍ ବେଲେ ୟୁନିକ୍ ପିସ୍ ମାନେ ଆଜି ଦେଖା ଯାଉଛେ, ଯେନ୍ଟା କି ସପ୍ତା ପଟ ଉପରେ ହିଁ କାମ ଅଛେ, ଯେନ୍ଟା କି ଲୋକର ବହୁତ ଡିମାଣ୍ଡ ଥିଲା କି ଉଚ୍ଚା ସପ୍ତା ଉପରେ ଟିକେ ଭିଡିଓ ବନଉନ୍, ଉଚ୍ଚା ନୂଆଖାଇ ଲାଗି ଆମକେ ନେବାର ଅଛେ ବୋଲିକିନା। ସେ ହିଁ ଡିଜାଇନ ଉପରେ ହିଁ ଆଜି ସବୁ କଲର ଆଉ ସବୁ ଡିଜାଇନର ନୂଆ ନୂଆ ଡିଜାଇନ ଯେନ୍ଟା କି ଆସିଯାଇଛେ, ସେ ଡିଜାଇନ ଉପରେ ହିଁ ବନା ଯାଉଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କଲର ମାନେ ଦୁଇ ଦୁଇ ପିସ୍ ଯେନ୍ଟା ଅଛେ, ଆପଣ ମାନେ ନେବାକେ ଚାହୁଁଛନ୍ ଆରାମସେ ନେଇ ପାରବେ। ଦୁଇ ଦୁଇ ପିସ୍ ନୂଆଖାଇ ଲାଗି ମ୍ୟାଚିଂ କରିକିରି ପିନ୍ଧି ପାରବେ। ବହୁତ ବଢ଼ିଆ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା। ତାର ଆଁଚଲ ପିସ୍ ବି ବହୁତ ବଢ଼ିଆ ୟୁନିକ୍ ଲାଗ୍ବା, ତାର କାମ ବି ବଢ଼ିଆ ସୁନ୍ଦର ଲାଗ୍ବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଯାଇଛେ। ବହୁତ ହି ୟୁନିକ୍ ଲାଗ୍ବା, ବହୁତ ହି ସୁନ୍ଦର ଲାଗ୍ବା, ବହୁତ ହି ଖାସ୍ ହିଁ ଲାଗ୍ବା ଶାଢ଼ୀଟା। ତାରପରେ ଆଉ ଗୁଟେ ଦେଖମା ମେହେନ୍ଦି କଲର ଉପରେ, ଯେନ୍ଟା କି ବହୁତ ଡିମାଣ୍ଡ ଟ୍ରେଣ୍ଡରେ ଚାଲିଛେ ଏବେ, ଲୋକ୍ ବହୁତ ଖୋଜୁଛନ୍ ଏ ଶାଢ଼ୀକେ, ବାକି ନାଇଁ ପାଇ ପାରବା। ହେନ୍ତା ହିଁ ଡିଜାଇନଟେ ଦେଖମା। ଦେଖୁନ୍, ମେହେନ୍ଦି କଲର ଉପରେ ଅଛେ, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା ଡିଜାଇନଟା। ଦେଖୁନ୍, ଯାହାକେ ବି ଶାଢ଼ୀ ଦରକାର ଆସିଯାଉନ୍ ଆମର ଦୁକାନକେ, ଆପଣଙ୍କୁ ଏକ ସେ ଏକ ଡିଜାଇନ ମିଲିଯିବା, ଖୁଶ ହେଇଯିବେ ଡିଜାଇନ ଦେଖଲା ପରେ। ଦେଖୁନ୍, ତାର ଆଁଚଲଟା ବି ଦେଖୁନ୍ କେତେ ବଢ଼ିଆ, କେତେ ସୁନ୍ଦର ଆଁଚଲଟା ଦେଇଛେ। ଆଉ ତାର ଟୋଟାଲ ବଡିଟା ଦେଖୁନ୍ କେତେ ସୁନ୍ଦର ଟୋଟାଲ ବଡିଟା ଦେଇଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା, ସୁନ୍ଦର କଲରଟେ, ପୁରା ମସ୍ତ ଲାଗ୍ବା, ପୁରା ୟୁନିକ୍ ବେଲେ ୟୁନିକ୍ ପିସ୍ ହେ, ଯେନ୍ଟା କି ବହୁତ ମେହନତରେ ବନିଛେ ଶାଢ଼ୀଟା। ବହୁତ ଗୁଟେ ଶାଢ଼ୀ ବୁନବାର୍ ଲାଗି ମିନିମମ୍ ମାସେ ଲାଗ୍ସି ଶାଢ଼ୀ ମାନେ। ଆପଣ ମାନେ ଜାନୁଥିବେ, ତାର କାମ ଦେଖିକିନା ଜାନୁଥିବେ କେତେ କାମ ଆଉ କେତେ ବାରିକି କାମ ହେଇଛେ ଯେ। ଏଟା ଆମେ ଦୁଇଟା କଲର ଏଟାର ବି ଅପସନ ଆମର ପାଖେ ଅଛେ। ଏଟା ଗୁଟେ ବ୍ଲୁ କଲରଟେ ଅଛେ, ଏଟା ଗୁଟେ ମେହେନ୍ଦି କଲରଟେ ଅଛେ। ଦେଖୁନ୍, ଏଟା କାମ ହେଇଛେ, ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ କାମ ହେଇଛେ। ଆପଣ ଯଦି ପ୍ରାଇସ୍ ଜାନବାକେ ଚାହୁଁଛନ୍ ତ ଆପଣଙ୍କୁ ପ୍ଲିଜ ଆମକେ ହ୍ୱାଟ୍ସଆପ୍ କରୁନ୍, ଆପଣଙ୍କୁ ଆମେ ପ୍ରାଇସଟା ବତେଇଦେମୁ କେତେ କାଣା ପଡ଼ବା ଯେ। ଆପଣଙ୍କୁ ଫାଇନାଲ ପ୍ରାଇସଟା ହିଁ ବତେଇଦେମୁ, ଆପଣ ଜାନିପାରବେ। ବହୁତ ସୁନ୍ଦର କାମ ହେଇଛେ, ତାର କାମ ବି ବଢ଼ିଆ, ତାର ଦାମ ବି ବହୁତ ସୁନ୍ଦର ରେଟ୍ରେ ଆପଣଙ୍କୁ ମିଲିଯିବା। ଟିକେ ଏଇଟା ମାନେ କଷ୍ଟଲି ରହବା, କାହିଁକି ତାର କାମ ମାନଙ୍କର ଲାଗି ତାର ଦାମ ମାନେ ଟିକେ ଅଧିକା ରହୁଛେ। ମେହନତ ଦେଖୁନ୍, ମାଛର ଡବଲ କାମ ହେଇକିନା ସପ୍ତା କାମ ହେଇଛେ। ତାର ଆଉ ଗୋଟେ ବ୍ଲୁ କଲର ଆମର ପାଖେ ଅଛେ, ବ୍ଲୁ କଲରଟା ଦେଖେଇ ଦଉଛେ, ତାର ବ୍ଲୁ କଲରଟା। ତାର ଖୁଚିକିନା ଦେଖେଇ ଦଉଛୁ ଆମେ ବ୍ଲୁ କଲର। ଦେଖୁନ୍, ତାର ବ୍ଲୁ କଲରଟା ଏଇଟା ବି ଆସିଯିବା। ଏ ବଢ଼ିଆ ସୁନ୍ଦର ଲାଗବା, ବଢ଼ିଆ ଲାଗବା, କଲର ବି ବଢ଼ିଆ ଲାଗବା। ଦେଖୁନ୍, ମସ୍ତ ଜବରଦସ୍ତ କଲର ମାନେ ଆସିଯିବା। ପୁରା ନୂଆ ନୂଆ ଲାଗବା ଶାଢ଼ୀ ମାନେ ପିନ୍ଧବେ ବେଲେ, ଜବରଦସ୍ତ ୟୁନିକ୍ ଲାଗବା ଶାଢ଼ୀଟା। ଦେଖୁନ୍, ଏଇଟା ତାର ଆଁଚଲ ପିକ୍‌ଟା ଆସିଯିବା, ଆଉ ଏଇଟା ତାର ଟୋଟାଲ ବଡିଟା ଆସବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା, ପୁରା ଫାଣ୍ଟାଷ୍ଟିକ କଲରଟେ, ମସ୍ତ ଲାଗବା ଶାଢ଼ୀ ପିନ୍ଧବେ ବେଲେ। ଗୁଟେ ପାଟ ପିନ୍ଧଲେ ବି ଯେନ୍ତା ନାଇଁ ଲାଗେ, ଶାଢ଼ୀଟା ପିନ୍ଧିଦେଲେ ହେନ୍ତା ଲାଗିଯିବା ପୁରା ଆପଣଙ୍କୁ ଶାଢ଼ୀଟା। ଦେଖୁନ୍, ନା କାମ ହେଇଛେ ଦେଖୁନ୍, ପୁରା ମୁର୍ସାରୁ ସେ ମୁର୍ସା ଦେଖୁନ୍, ବହୁତ ହି ବାରିକି, ବହୁତ ହି ସୁନ୍ଦର କାମରେ ଡିଜାଇନଟା ବନିଛେ। ଖୁଶ ହେଇଯିବେ ଶାଢ଼ୀଟା ପିନ୍ଧିଲେ। ବ୍ଲୁ କଲରରେ ଅଛେ, ପୁରା ନୂଆଖାଇକେ ସ୍ପେଶାଲ କରିଦେବା ହେନ୍ତା ହିଁ ଶାଢ଼ୀଟା ଏଇଟା। ଆପଣମାନେ ଦୁଇ ଦୁଇ ପିସ୍ ବେଲେ ଦୁଇ ଦୁଇ ପିସ୍ ବି ମିଲିଯିବା ଶାଢ଼ୀ ମାନେ। ଦେଖୁନ୍, ଏଇଟା ତାର ଗଲା, ବହୁତ ୟୁନିକ୍ ପିସ୍ ହେ। ଏବେ ଆଉ ଗୁଟେ ଦେଖମା, ଆମର ୟେଲୋ କଲର ଉପରେ ଆଉ ଗୁଟେ ଡିଜାଇନଟେ ଅଛେ ଦେଖୁନ୍, ଯେନ୍ଟା କି ଏଇଟା ବି ବହୁତ ଟ୍ରେଣ୍ଡରେ ଚାଲିଛେ, ଷ୍ଟାର ସପ୍ତା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କଲର ଉପରେ ଅଛେ, ଷ୍ଟାର ସପ୍ତା ଉପରେ ଅଛେ। ତାର ଡିଜାଇନଟା ଏଇଟା ରହେବା, ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ରହେବା। ଦେଖୁନ୍, ବହୁତ ସୁନ୍ଦର ଲାଗବା, ବହୁତ ବଢ଼ିଆ ଲାଗବା। ଏଇଟା ଆପଣଙ୍କୁ ଫାଇନାଲ ପଡ଼ିଯିବା, ତାର ପ୍ରାଇସଟା 9800 ଟଙ୍କା ପଡ଼ିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଯିବା, ମସ୍ତ ଲାଗବା ଶାଢ଼ୀଟା। 9800 ଟଙ୍କାରେ ଆପଣଙ୍କୁ ବ୍ଲାଉଜ ପିସ୍ ସାଙ୍ଗେ ଷ୍ଟାର ସପ୍ତା, ଷ୍ଟାରର ଆମ ଷ୍ଟାର ବାନ୍ଧ ଉପରେ ସପ୍ତା ଉପରେ କାମ ମାନେ ଆସିଯିବା, ଯେନ୍ଟା କି ଆପଣଙ୍କୁ ମାତ୍ର 9800 ଟଙ୍କା ଆସିଯିବା। ମସ୍ତ ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ। ଏଟା ଗୁଟେ କମ୍ ପ୍ରାଇସ ର ବି ଆସୁଛେ, ଆମେ ସେ କମ୍ ପ୍ରାଇସ ର ବି ଆପଣଙ୍କୁ ଦେଖେଇଦେମୁ, କାଏଁ କି ସବୁ ସମାନ କଲେ ନାଇଁ ହୁଏ। ତାର ଡିଜାଇନ ମାନେ, ତାର ରେଞ୍ଜ ମାନେ ଜାନିକିନା ଅଛେ ସବୁ ରେଟ୍ ମାନେ। ଦେଖୁନ୍, ତ ଗୋଟେ ତାର ରେଞ୍ଜ ଟେ ଅଛେ, ସେ ଆସିଯାଇଛେ, ବଢିଆ ରେଞ୍ଜ ରେ ଆସିଯିବା। ଦେଖୁନ୍, ଏ ବଢିଆ ସୁନ୍ଦର ଲାଗ୍ବା ଶାଢ଼ୀଟା। ତାର ଆଞ୍ଚଲ ପିକ୍ ଟା ଏଟା ଆସିଯିବା। ଆଉ ଏଟା ଟୋଟାଲ ଅଲ୍ ବଡି ଟା। ଏଟା ମାତ୍ର ପଡବା ଆପଣଙ୍କୁ 8300 ଟଙ୍କା ପଡବା। ଦେଖୁନ୍, 8300 ଟଙ୍କାରେ ଆପଣଙ୍କୁ ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ସାଙ୍ଗେ ୟେଲୋ କଲର ର କାମ ସାଙ୍ଗେ ଆପଣଙ୍କୁ ମିଲିଯିବା। ବେଷ୍ଟ ଦାମ ରେ, ବେଷ୍ଟ କାମ ରେ ଶାଢ଼ୀଟା ମିଲିଯିବା। ବହୁତ ସୁନ୍ଦର, ବହୁତ ୟୁନିକ୍ ପିସ୍ ସାଙ୍ଗେ ମିଲିଯିବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ଆପଣ ପିନ୍ଧଲା ପରେ ଜାନି ପାରବେ କାମ କେନ୍ତା ହେଇଛେ, ତାର ଡିଜାଇନ ଟା କେନ୍ତା ହେଇଛେ। ପୁରା ସୁନ୍ଦର ବଢିଆ କାମ ସାଙ୍ଗେ ଆସିଯାଇଛେ। ଦେଖୁନ୍, ସୁନ୍ଦର ସୁନ୍ଦର କଲର, ସୁନ୍ଦର ସୁନ୍ଦର ଡିଜାଇନ ମାନେ ଷ୍ଟାର ଉପରେ ହିଁ ଅଛେ। ଦେଖୁନ୍, କେତେ ବଢିଆ, କେତେ ସୁନ୍ଦର କାମ ହେଇଛେ। ତାପରେ ଆଉ ଗୁଟେ ଦେଖମା ଷ୍ଟାର ଉପରେ, ଏଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା, ଯେନ୍ଟା କି ଲୋକ୍ ବହୁତ ଖୋଜୁଛନ୍ ଏବେ ଷ୍ଟାର ସପ୍ଟା ଉପରେ। ଏନ୍ତା ହିଁ ଛୋଟ ଛୋଟ ପ୍ରିଣ୍ଟ ରେ ଅଛେ, କୁଠା କାମ ହେଇଛେ, ଆଉ ଆମର ସ୍ୱସ୍ତିକ ଚିହ୍ନରେ ଡିଜାଇନ ଟା ବନିଛେ। ଦେଖୁନ୍, ଏଟା ଆଞ୍ଚଲଟା ଆସିଯିବା, ଯେନ୍ଟା କି ବ୍ଲାଉଜ ପିସ୍ ସାଙ୍ଗେ ଆସିଯିବା, ଆଉ ଏଟା ଟୋଟାଲ ଅଲ୍ ବଡି ଟା ଆସବା। ଦେଖୁନ୍, ଏଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନ ଟା, ମସ୍ତ ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ। ଯେ କେହି ପିନ୍ଧଲେ ବି ନୂଆଖାଇରେ ମସ୍ତ ମାନିଯିବା ଶାଢ଼ୀଟା। ବହୁତ ହି ୟୁନିକ୍, ବହୁତ ହି ଫାଣ୍ଟାଷ୍ଟିକ କଲର ଟିଏ। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା, କେତେ ଷ୍ଟାଣ୍ଡାର୍ଡ ଆଉ କେତେ ବଢିଆ ୟୁନିକ୍ ଲାଗୁଛେ ଶାଢ଼ୀଟା। ପିନ୍ଧଲା ପରେ ଜାନି ପାରବେ ଆପଣ। ଆପଣ ଦେଖିଲେ ତ ଜାନି ପାରୁଥିବେ କେତେ ସୁନ୍ଦର ହେଇଛେ ଶାଢ଼ୀଟା, କେତେ ବଢିଆ ହେଇଛେ ଶାଢ଼ୀଟା। ଦେଖୁନ୍, କେତେ ବଢିଆ କଲର ସାଙ୍ଗେ ବଢିଆ କାମ ମାନେ ହେଇଯାଇଛେ ଶାଢ଼ୀଟା। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ବ୍ଲାଉଜ ପିସ୍ ବି ସାଙ୍ଗେ ରହିଯିବା। ଏବେ ଆଉ ଗୁଟେ ଷ୍ଟାର ଉପରେ ଡିଜାଇନ ଟେ ଦେଖମା। ଦେଖୁନ୍, ଏଟା ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଆପଣ ମାନେ ଯେନ୍ଟା ବି ନେବାକେ ଚାହୁଁଛନ୍, ଆମକେ ଆପଣ ଅନଲାଇନ ଅର୍ଡର କରିପାରବେ। ଆପଣଙ୍କୁ 2ରୁ 3 ଦିନ ଭିତରେ ପହଞ୍ଚିଯିବା ଶାଢ଼ୀଟା। ଦେଖୁନ୍, ଏଟା ଆଞ୍ଚଲଟା ଆସିଯିବା, ଆଉ ଏଟା ତାର ଟୋଟାଲ ଅଲ୍ ବଡିଟା ଆସବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଆସିଯିବା ଡିଜାଇନ ଟା ବି। ବହୁତ ହି ବଢିଆ ରହବା ଡିଜାଇନ ଟା। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା, କେତେ ସୁନ୍ଦର, କେତେ କାମ ସାଙ୍ଗେ ଆସିଛେ ଶାଢ଼ୀଟା। ବହୁତ ହି ବଢିଆ କାମ ସାଙ୍ଗେ ଷ୍ଟାର ହେଇକିନା, ଡବଲ ବର୍ଡର ହେଇକିନା, ମାଛର ବର୍ଡର ହେଇକିନା, ଆମର ଗୋଲ୍ଡେନ ର କାମ ସବୁ ରହିଛେ। ଦେଖୁନ୍, କେତେ ସୁନ୍ଦର, କେତେ ତାର ବ୍ଲାଉଜ ପିସ୍ ବି ଆମେ ଦେଖେଇଦେବାକେ ଚାହୁଁଛୁ। ବ୍ଲାଉଜ ପିସ୍ ବି ତାର ମସ୍ତ ବନିଛେ ପୁରା, ଆଉ ତାର ଆଞ୍ଚଲ ବି ପୁରା ବଢିଆ ସୁନ୍ଦର ସେ ବନିଛେ। ଦେଖୁନ୍, ଆଞ୍ଚଲ ବି କେତେ ସୁନ୍ଦର, କେତେ ବଢିଆ ସେ ବନିଛେ। ଦେଖୁନ୍, ଆପଣ ମାନେ ଯଦି ନେବାକେ ଚାହୁଁଛନ୍, ଆସି ପାରବେ ଆମର ଦୁକାନ କେ, ନେଇ ପାରବେ, କିଛି ଅସୁବିଧା ନାଇନ। ଏବେ ଆଉ ଗୁଟେ ଡିଜାଇନ ଦେଖମା, ଯେନ୍ଟା କି ତାର ମେହେନ୍ଦି କଲର ଟେ ଦେଖାଇছে, ରେଡ କଲର ଉପରେ ଅଛେ ଡିଜାଇନ ଟା। ଦେଖୁନ୍, ଏ ବଢିଆ ସୁନ୍ଦର ବଢିଆ ଡିଜାଇନ ଟେ ଦେଖୁନ୍, ଖୁଶ ହେଇଯିବେ ଡିଜାଇନ ବି ଦେଖିଲେ। ଏଟାର ଆଞ୍ଚଲଟା ଆସିଯିବା, ଟୋଟାଲ ଆଞ୍ଚଲଟା ଆସିଯିବା। ଏଟା ଟୋଟାଲ ଅଲ୍ ବଡିଟା ଆସବା। ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନଟା, ମସ୍ତ ପୁରା ବନିଛେ। ତାର କାମ ସାଙ୍ଗେ ତାର ଜିନିଷ ବି ପୁରା ମସ୍ତ ହେଇଛେ। ଦେଖା ହେଇଥିଲା ଗୁଟେ ତାର କଲରଟେ ମେହେନ୍ଦି କଲର, ରେଡ କରି ବ୍ଲାକ୍ ଅଛେ, ଯେନ୍ଟା କି ବହୁତ ସୁନ୍ଦର, ବହୁତ ବଢିଆ କଲର କମ୍ବିନେସନ ରେ ଅଛେ। ମସ୍ତ ଲାଗ୍ବା ଡିଜାଇନଟା। ବହୁତ ହି ବାରିକି, ବହୁତ ହି ସୁନ୍ଦର କାମ ସାଙ୍ଗେ ହେଇଛେ। ଦେଖୁନ୍, କଲର ମାନେ କେତେ ସୁନ୍ଦର ସୁନ୍ଦର କଲର, କେତେ ବଢିଆ ବଢିଆ କଲର ସାଙ୍ଗେ ହେଇଛେ। ପୁରା ଜବରଦସ୍ତ ଲାଗ୍ବା ଡିଜାଇନଟା, ଖୁଶ ହେଇଯିବେ ପିନ୍ଧଲା ପରେ। ଏ ଆଉ ଗୁଟେ ଦେଖ, ମାଛରେ ଗୁଟେ ନଙ୍ଗଲ କାମର ବାଲା ଶାଢ଼ୀଟେ ଅଛେ। ଦେଖୁନ୍, ଏଇଟା ଗୁଟେ ଡିଜାଇନଟା ଅଛେ। ତାର ଆଞ୍ଚଲଟା ଆସିଯିବା ଆମର, ବୋଇତ ଆଞ୍ଚଲ ଆସିବା। ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ଆସିଯିବା ଆମର, ଡଙ୍ଗା ବୋଇତରେ ଆସିଯିବା, ମାଛର କାମ ହେବା, ଆଉ ଆମର ଫୁଲ ଉପରେ ହିଁ ଡିଜାଇନଟା ବନିଛେ। ଏଇଟା ବି ବହୁତ ଜବରଦସ୍ତ ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ। ଏ ଶାଢ଼ୀ ମାନେ ପିନ୍ଧିଲେ ଆପଣଙ୍କୁ ପୁରା ଲୋକ୍ ହିଁ ଦେଖୁଥିବେ କେତେ ସୁନ୍ଦର ଲାଗୁଛେ ବୋଲି ଶାଢ଼ୀକେ। ସେ ଶାଢ଼ୀକେ ଦେଖୁଥିବେ, କେନୁ ଆନଲୁ ବୋଲି ପଚାରୁଥିବେ ଶାଢ଼ୀଟା। ଦେଖୁନ୍, କେତେ ବଢିଆ, କେତେ ଜବରଦସ୍ତ କାମ ସାଙ୍ଗେ ଅଛେ, ପୁରା ମିଲନ କାମ ସାଙ୍ଗେ, ସବଟା କାମ ସାଙ୍ଗେ ଅଛେ, ଯେନ୍ଟା କି ବହୁତ ହି ସୁନ୍ଦର, ବହୁତ ହି ବାରିକି କାମ ଉପରେ ହିଁ ଡିଜାଇନଟା ବନିଛେ। ଦେଖୁନ୍, ବହୁତ ବଢିଆ ଲାଗ୍ବା ଶାଢ଼ୀଟା, ବହୁତ ୟୁନିକ୍ ଲାଗ୍ବା। ତ ଏଇଟା ଜବରଦସ୍ତ ପ୍ୟାଟର୍ନ ରେ ଅଛେ, ପୁରା ସୁନ୍ଦର ସୁନ୍ଦର କାମ ସାଙ୍ଗେ ହେଇଛେ। ଏବେ ଆଉ ଗୁଟେ ଦେଖମା, ଆମର ପୁରା ନୂଆ ବାରିକି କାମ ସାଙ୍ଗେ ଧଡ଼ି ବି ନୂଆ ଦେବା, ଆଉ ତାର କାମ ବି ବଢିଆ ଦେବା, ଯେନ୍ଟା 8700 ଟଙ୍କା ପଡବା ଆପଣଙ୍କୁ। ବହୁତ ସୁନ୍ଦର, ବହୁତ ବଢିଆ କଲର ସାଙ୍ଗେ ଆସବା। ଦେଖୁନ୍, ତାର ଆଁଚଲ ଆସିଯିବା ଏଇଟା, ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ଆସବା। ଦେଖୁନ୍, 8700 ଟଙ୍କାରେ ଆପଣଙ୍କୁ ଆସିଯିବା, ପୁରା ଜବରଦସ୍ତ ଲାଗ୍ବା ଶାଢୀଟା ପିନ୍ଧଲା ପରେ, ପୁରା ଖୁଶ ହେଇଯିବେ ଶାଢୀଟା ପିନ୍ଧିଲେ। ଦେଖୁନ୍, କାମ ହେଇଛେ ଦେଖୁନ୍, ସବଟା କାମ ସାଙ୍ଗେ ନର୍ତ୍ତକୀ କାମ ହେଇଛେ, ବର୍ଡର ବି କିଛି ନୂଆ ଦେଇଛେ, ଆଉ ତାର କାମ ବି ବହୁତ ହି ସୁନ୍ଦର, ବହୁତ ହି ବଢିଆ ଦେଇଛେ। ଯେନ୍ଟା କି ଆପଣଙ୍କର ବ୍ଲାଉଜ ପିସ୍‌ଟା ବ୍ଲାକ୍ କଲର ଅଛେ, ଆଁଚଲଟା ବି ବ୍ଲାକ୍ କଲର ଅଛେ, ବର୍ଡର ବି ବ୍ଲାକ୍ କଲରରେ ହିଁ ଅଛେ। ଦେଖୁନ୍, ବହୁତ ବହୁତ ସୁନ୍ଦର, ବହୁତ ବଢିଆ କାମରେ ଅଛେ ଡିଜାଇନଟା, ବହୁତ ହି ବଢିଆ ଲାଗ୍ବା ଡିଜାଇନଟା। ଦେଖୁନ୍, ଏଟା କାମରେ ଅଛେ। ଆଉ ଗୁଟେ ଦେଖମା, ବହୁତ ସୁନ୍ଦର, ବହୁତ ବଢିଆ କଲରଟେ, ଯେନ୍ଟା କି ବହୁତ ଟ୍ରେଣ୍ଡରେ ଚାଲିଛେ ଏକ ଡିଜାଇନଟା, ବିଜୟ ଲକ୍ଷ୍ମୀ ଶାଢୀ। ଦେଖୁନ୍, ବିଜୟ ଲକ୍ଷ୍ମୀ ଶାଢୀ ବହୁତ ସୁନ୍ଦର, ବହୁତ ରହେବା। ବିଜୟ ଲକ୍ଷ୍ମୀ କୁଠା ଭିତରେ ସବୁ ଆନିମଲ୍ସ ମାନଙ୍କର କାମ ରହେବା, ଯେନ୍ଟା କି ବହୁତ ଟ୍ରେଣ୍ଡରେ ଚାଲିଛେ, ବହୁତ ୟୁନିକରେ ଚାଲିଛେ। ଆଁଚଲଟା ଗୁଲାପ ଫୁଲ ଆଁଚଲ ଆସିଯିବା, ବଡିଟା ତାର ଆମର ବହୁତ ହି ସୁନ୍ଦର, ବହୁତ ହି ବଢିଆ ବିଜୟ ଲକ୍ଷ୍ମୀ ଉପରେ କାମ ଆସବା, ଯେନ୍ଟା କି ସବୁ ଆନିମଲ୍ସ ମାନଙ୍କର କାମ ରହେବା। ବହୁତ ହି ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନଟା। କାମ ସାଙ୍ଗେ ତାର ଡିଜାଇନ ମାନେ ୟୁନିକ ୟୁନିକ ଆସିଯାଇଛେ, ପୁରା ନୂଆଖାଇ ଲାଗି ସ୍ପେଶାଲ ଆସିଯାଇଛେ ଡିଜାଇନ ମାନେ। ଏଟା ଭୁଲିଗଲା ଏଟା। ବିଜୟ ଲକ୍ଷ୍ମୀ ଶାଢୀ ଆସିଯାଇଛେ, ଯେନ୍ଟା କି ମସ୍ତ ବନିଛେ, ପୁରା ବଢିଆ ସୁନ୍ଦର କାମ ସାଙ୍ଗେ ଆଇଛେ। ଯାହାକେ ବି ଦରକାର ଆପଣ ମାନକେ ଆମକେ ହ୍ୱାଟ୍ସଆପ୍ କରି ପାରବେ। ଦେଖୁନ୍, ହାତୀ, ଘୋଡ଼ା, ସିଂହ, ଆନିମଲ୍ସ ମାନକେ ନେଇକିନା ହିଁ ବନିଛେ ଆମର ବିଜୟ ଲକ୍ଷ୍ମୀ ଶାଢୀ। ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା କଲରଟା, ଫାଣ୍ଟାଷ୍ଟିକ କଲର, ଡିଜାଇନ ବି ମସ୍ତ ରହେବା, ତାର କାମ ବି ପୁରା ଫାର୍ଷ୍ଟ କ୍ଲାସ ହିଁ ରହେବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଅଛେ। ଏବେ ଦେଖମା, ଆଉ ଗୁଟେ ଶାଢୀ ଦେଖମା। ଦେଖୁନ୍, ଏଟା ବି ବଢିଆ ସୁନ୍ଦର ଲାଗ୍ବା, ଛୋଟ ଛୋଟ ସପ୍ଟାରେ କାମ ହେଇଛେ, ରେଞ୍ଜ ଟିକେ କମ୍ ଅଛେ ଏଇଟା। ଦେଖୁନ୍, ଏଟାର ଆଁଚଲ ସେମ୍ ଆଁଚଲ, ପୁରା ମସ୍ତ ଆଁଚଲଟେ ଆସିଯିବା, ଆଉ ତାର ଡିଜାଇନ ବି ପୁରା ମସ୍ତ ହିଁ ବନବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ମାନେ ସାଙ୍ଗେ ଆସିଯିବା ଶାଢୀଟା ମାନେ। ପୁରା ଗୁଟା ଗୁଟା ଖୁଲିକିନା ହିଁ ଦେଖଉଛୁ ଆପଣଙ୍କୁ ଶାଢୀ, କାହିଁକି ଶାଢୀ ଦେଖିଲେ ହିଁ ଜାନିପାରିବେ ଆପଣଙ୍କ ଶାଢୀଟା କ୍ୱାଲିଟି କାଣା, ଡିଜାଇନଟା କାଣା, ଆଉ ତାର କାମଟା ହିଁ କାଣା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ, ୟୁନିକ ଲାଗ୍ବା, ସୁନ୍ଦର ୟୁନିକ ୟୁନିକ କାମ ସାଙ୍ଗେ ଆସିଯିବା, ପୁରା ବଢିଆ ଲାଗ୍ବା। ଦେଖୁନ୍। ମସ୍ତ, ପୁରା ବଢିଆ ଲାଗ୍ବା। ତ ଆଜିର୍ ଲାଗି ଏତ୍କି ଥାଉ। ନେକ୍ସଟ ଫିର୍ ଭିଡିଓରେ ଦେଖମା କିଛି ନୂଆ ଡିଜାଇନ। ଡିଜାଇନ ତ ଭରପୁର ଅଛେ, ଯେନ୍ଟା କି ଯେତେ ଦେଖଲେ ବି ଆମର ଏଟା ହେଇଯିବା। ତ ଆଜିର୍ ଲାଗି ଏତ୍କି ଥାଉ। ନେକ୍ସଟ ଭିଡିଓ ପିଛେ କିଛି ନୂଆ ଭିଡିଓ ଆନିକରି ଆସ୍ମା। ନମସ୍କାର।